ଆଗୋ ମାମୁଁ, ତାହେଲେ ପିଲା ଘରକେ ଯିମା ନ। ମାମୁଁ ଗୋ ମୋର, ଏ ମୋର ମାମୁଁ ଗୋ ମୋର। ଛାଡ଼ି ଦେ। ରେ ଯାଉଁ ଯିମା ନ, ଯାଉଁ ଯିମା ନ, ଆମରି ଘର। ହାୟ, ହାୟ। ଆରେ ନେଇ ଛାଡ଼ ଗୋ, ନେଇ ଛାଡ଼ ଗୋ, ଆମରି ଘର। ମାମୁଁ ଗୋ ମୋର, ମୋର ସିଆବର। ମାମୁଁ ଗୋ ମୋର, ଏ ମୋର ସିଆବର। ନେଇ ଛାଡ଼ ଗୋ, ନେଇ ଛାଡ଼ ଗୋ, ଯିମୁଁ ନ ଘର। ନେଇ ଛାଡ଼ ଗୋ, ନେଇ ଛାଡ଼ ଗୋ, ଯିମୁଁ ନ ଘର। ମୁଇଁ ରସବତୀ ରସ ସାଗର, ମୁଇଁ ରସବତୀ ରସ ସାଗର, ଦେହ ଭରିଛେ ଗୋ ରସ ମଧୁରା। ମୁଇଁ ରସବତୀ ରସ ସାଗର, ଦେହ ଭରିଛେ ଗୋ ରସ ମଧୁରା। ଗୋପପୁରର ସେମାନଙ୍କୁ ମାମୁଁ ଲାଗୁଛେ ଡର। ଗୋପପୁରର ସେକୁ ଗୋ ପିଲା ଲାଗୁଛେ ଡର। ନେଇ ଛାଡ଼ ଗୋ, ନେଇ ଛାଡ଼ ଗୋ, ମାମୁଁ ଗୋ ମୋର। ନେଇ ଛାଡ଼ ଗୋ, ନେଇ ଛାଡ଼ ଗୋ, ରସିଆ ମୋର। ଯାଉଁ ଯିମା ନ, ଯାଉଁ ଯିମା ନ। ଏ ମା ଦୂତୀ ପରବେଶ କୃଷ୍ଣ ପାଶର। ଆଗୋ ଦୂତୀକୁ ଦେଖି ମୋହନ ଯେ ପଚାରନ୍ତି ଧୀରେ ବାଣୀ, ଆରେ ହେଲା କି ନ ହେଲା ଗୋ ଦୂତୀ ଛଏଲା ସଜନୀ ଗୋ। ସଖୀ ରାଧା ରାଣୀ। ବାବୁ ଗୋ। ବାବା। ତୁମର ମାଏଁ ନାଇଁ ବଏଲା ରେ ପିଲା? ନାଇଁ ବଏଲେ। ହଁ। ଆର୍ କାଁ କହିଲା ଜାନିଛ? କାଁ କହିଲେ ଗୋ? ଆଗୋ କୃପେଣ ବଇଲା ବାଲୁତ ଶିଷ୍ୟ, ସେ କେନ୍ହେ ଜାନିବେ ଶୃଙ୍ଗାର ରସ। ଆଗୋ କୃପେଣ ବଇଲା ବାଲୁତ ଶିଷ୍ୟ, ସେ କେନ୍ହେ ଜାନିବେ ଶୃଙ୍ଗାର ରସ। ଏମନ୍ତ ପ୍ରକାରେ ଭର୍ତ୍ସନା କରି ହୋଇ ରହିଲା ମୌନ। ଏବେ ତୁମ୍ହ ରୁନ୍ଧି ବାଟ କର ନନ୍ଦ ଚାଟ। ଏବେ ତୁମ୍ହର ବୁଦ୍ଧି ବାଟ କର ନନ୍ଦ ଚାଟ। ସୁନା ପିଲା, ସୁନାରେ ଯାଉଅଛି ମୋର ବାସ। ବାବୁ ଗୋ, ସେ ପିଲା ତ ଛୁଟ୍ଟେ ଅଛେ ଆର୍ ଏନ୍ତା କଥା କେନ୍ତା ଶିଖଲା? ଆର୍ ମକର, ତମେ ଯ ସେ ପିଲାକେ ଯଦି କହିଦେବ, ପ୍ରକୃତରେ ଯଦି ମତେ ଭଲ୍ ପାଉଛେ ବଏଲେ ସେ ପିଲା ଆସ୍ବା ବଏଲେ। ଆର୍ ତୁମର ମେଁ ଘର ମେଲା କରିଛନ୍, ତମେ ପରେ ମେଲା ଦେଖି ଯିବ। ପିଲା କେନ୍ତି କରି ଯିବ ଯେ ତୁମର ବୁଦ୍ଧି ବାଟ ତୁମେ କରବ। ନି ଗାଁ ଗୋ ମାମୁ, ଯେତେବେଲେ ମୁଡ଼ିପଦର ଗାଁକେ ଆସିଛେଁ, ମୋର୍ ମା ବହେନ୍ ମାନକେ ଟିକେ କହିଦେମି। ତାପରେ ମିନୁ ଯିମି ନା ଗୋ ମାମୁ। ଆର୍ ଯାଉଛେଁ ଗୋ ମା ମାନେ, ଯାଉଛେଁ ଗୋ ନାନୀ ମାନେ, ମୁଇଁ ଯାଉଛେଁ ଗୋ ବହେନ୍ ମାନେ। ଯାଉଛେଁ ଗୋ ମା ମାନେ, ଯାଉଛେଁ ଗୋ ନାନୀ ମାନେ, ମୁଇଁ ଯାଉଛେଁ ଗୋ ବହେନ୍ ମାନେ। ଆର୍ ଭେଟ କାଁ ପାଇବ ସାତ ସପନେ, ଆର୍ ଭେଟ କାଁ ପାଇବ ସାତ ସପନେ, ମୋର୍ ମା ମାନେ, ମୋର୍ ନାନୀ ମାନେ, ମୋର୍ ବହେନ୍ ମାନେ, ମତେ ହେତ ଥିବ ମନେ ମନେ ମା ମାନେ ଗୋ। ମାମୁ ଗୋ, ମୋର୍ ମା ବହେନ୍ ମାନେ ସରିଗଲେ, ମୋର୍ ବାପା ଦାଦା ଭାଇ ମାନକେ ଟିକେ କହିଦେସି। ଆର୍ ଯାଉଛେଁ ଗୋ ବାପା ମାନେ, ଯାଉଛେଁ ଗୋ ଦାଦା ମାନେ, ମୁଇଁ ଯାଉଛେଁ ଗୋ ଭାଇ ମାନେ। ଯାଉଛେଁ ଗୋ ବାପା ମାନେ, ଯାଉଛେଁ ଗୋ ଦାଦା ମାନେ, ମୁଇଁ ଯାଉଛେଁ ଗୋ ଭାଇ ମାନେ। ଆର୍ ଭେଟ କାଁ ପାଇବ ସାତ ସପନେ, ଆର୍ ଭେଟ କାଁ ପାଇବ ସାତ ସପନେ, ମୋର୍ ବାପା ମାନେ, ମୋର୍ ଦାଦା ମାନେ, ମୋର୍ ଭାଇ ମାନେ, ମତେ ହେତ ଥିବ ମନେ ମନେ ଭାଇ ମାନେ ବୋ। ମାମୁ, ଯଦି ବଞ୍ଚିଥିମି, ଇ ଗାଁକେ ଆସ୍ମି। ଆଜିର୍ ଜୀବନ କାଲ୍କି ନାଇଁ, ବାସି ଥିର୍ କି ଆଶ୍ରେ ନାଇଁ। ମୁଡ଼ିପଦର ଗାଁକେ ଯଦି ବଞ୍ଚିଥିମି ବଏଲେ ଆସ୍ମି। ଗଲା ବେଲେ ଡିଙ୍ଗ ଡାଙ୍ଗ ଛାଟ୍ ହେଇଗଲେ କିନେ ବୋଲଛେ। ମାମୁ ଗୋ, ତାହେଲେ ଯାଉଛେଁ ନା ଗୋ ପିଲା। ବାବୁ ଗୋ, ଆସୁଛେଁ ନା ପିଲା। ହଁ ଗୋ ଦୂତୀ, ଯାଅ। ଯେ ସଖା, ଦୂତୀକୁ ପଠେଇଥିନା, କିଛି କାମ ନାଇଁ ବାଜଲା, ତ ନିଜର କାମ ନିଜେ କରବାକେ ପଡ଼ବା। ତ ସଖା, ଆଜି ଆର୍ ସମିଆ ନାଇଁନ, ଡାଇରେକ୍ଟ ମାଇହୁଙ୍କର ପୁରକେ ଯିବାକେ ପଡ଼ବା। ହଁ, ମନେ ବିଚାର କରନ୍ତି ସେ ଦେବାଧିରାଜ, ରାଧିକାପୁରକୁ ମୁହିଁ ନିଶ୍ଚୟ ଯିବି ଆଜ। ମନେ ବିଚାର କରନ୍ତି ସେ ଦେବାଧିରାଜ, ରାଧିକାପୁରକୁ ମୁହିଁ ନିଶ୍ଚୟ ଯିବି ଆଜ। ଦୂତୀ ହାତେ ରାଧା ମତେ ଦେଇଛି ଖବର, ତିଳେ ମାତ୍ର ଧୋକା ନାହିଁ ଏଥିରେ ମୋହର। ଯେ ଆଗୋ, ସେଟା ଦେ ମୋର୍ ଗାଡ଼ି ଭଡ଼ା, କେତେ ହା କରୁଛୁ ଯେ। ଯେ ଦୂତୀ ଗୋ, ଯେ ଦୁକାନ ବାଡ଼ି ଖୁଲା ନାଇଁ ଥାଇ। ଆଗୋ, ଖୁଲା ଥାଉ କି ନାଇଁ ଥାଉ, ଦେ ମୋର୍ ଗାଡ଼ି ଭଡ଼ା। ଗଲା ବେଲେ ହେ ସାଥ ପାଲେ ନାଇଁ। ଆଗୋ, ଠକୁରଟା ତାକର୍ ଗାଁକେ ଯାଇଥିଲି ଯେ ପଚରାଲା ବି ନାଇଁ। ଯେ ଆମର୍ ବାବୁ ନାଇଁ ଦେବେ ଗୋ ଦୂତୀ। ଦେଇଦେମି, ଗଲା ବେଲେ ସାତ ପାଲ ଛକେ ଦେମି। ସାତ ପାଲ। ହଏ। ସତେ ଗୋ? ସତେ ଦେମି। ସତେ ଗୋ? ସିଓର। ମା 5 ତାରିଖ ସତେ ତ? ସତେ ଦେମି ମୁଇଁ ନିଜେ। ମୁଇଁ ବାଗଡ଼ିଆକେ ନାଇଁ ଦେମି ବୋ, କାଁ ଚିନ୍ତା କରୁଛ? ଆରେ ଏମନ୍ତ ବିଚାରି ହରି ରାଧିକା ଶୟନ ମନ୍ଦିରେ ମିଳିନ, ରାଧିକା ଶୟନ ମନ୍ଦିରେ ମିଳିନ, ଡାକେ ହରି। ସତେ କବାଟରେ କର ମାରି। ଆଗୋ ମାଇ, ଏ ସଖା, ମାଇ ଘରେ ଶୁଇ ପଡ଼ିଛନ୍, ତ ମାଇ ଘରକୁ ଉଠାବାକେ ପଡ଼ବା। ଏ ବାବୁ, ଚେତି ଶୁଇଥିବ ଯେ ତାକୁ ତାକୁ ଉଠେଇବ କିଏ? ହଁ? ଡାକ ଦେ। ହଇ କି ରାଧେ ରାଧେ ରାଧେ। ଗଜଦନ୍ତ ପଲଙ୍କରୁ ନିଦ୍ରା ଖଣ୍ଡିକ ଭାଙ୍ଗ ଗୋ କିଶୋରୀ, ଭାଙ୍ଗ ଗୋ କିଶୋରୀ। ଓହୋ ରେ। କିଏ ସେ ଡାକୁଛ ମନ ମଧରି ଗୋ, ମନ ମଧରି? ମାଇ ଗୋ। କାମ ଆତୁରେ ମୁଁ ଡାକୁଛି କୁଞ୍ଜ ବିହାରୀ ଗୋ, କୁଞ୍ଜ ବିହାରୀ। ଆରେ କୁଞ୍ଜ ବିହାରୀ ଯେ ଶ୍ରୀ ଶୁକ ସାରି ବାବୁ ଗୋ। ସୁନା ମୋ ରାତ୍ରେ ଆସିବେ କିପରି? ନା, ନା, ରାଧେ ଗୋ। ମୁଁ ମଦନ ପୁଷ୍ପ ଚୁମ୍ବା ଭ୍ରମର ଗୋ, ପୁଷ୍ପ ଚୁମ୍ବା ଭ୍ରମର। ଆର୍ କଳା ଭ୍ରମର ଯେ ପୁଷ୍ପରେ ଘରରେ ପୁରା ମହାଲମ୍ପଟ। ତୁଇ ଖୋଜି ଯା ପଦ୍ମ ବନର। ମାମୁଁ ଗୋ, କିଏ ଗୁଟେ ମତେ ମାଇ ମାଇ ବୋଲି ଡାକ ଦଉଛେ ବୋଲଛେ। ଏ ମା, ପରଧିଆ ପହଞ୍ଚି ପଡଲା ରେ ମା, ଆର୍ କିଏ ହେବା? ଆରେ ମାଇ ମାଇ ବୋଲି କେଡ଼େ ତୁଡ଼େ, ମାଇ ମାଇ ବୋଲି କେଡ଼େ ତୁଡ଼େ ଡାକୁଛୁ ମତେ। ହେ ପିଲା କହରେ, କହରେ ତୋର କେନ୍ ମାମୁଁ ବିହା ହେଇଛେ ମତେ। ହେ ପିଲା କହରେ, କହରେ ତୋର କେନ୍ ମାମୁଁ ବିହା ହେଇଛେ ମତେ। ହେ, ହେ, ବଜାର ତଲକା। ହେନ୍ତା ନାଇଁ ଗୋ ପିଲା। କେନ୍ତା ସେ? ଆରେ ମାଇ ମାଇ ବୋଲି କେଡ଼େ ତୁଡ଼େ, ମାଇ ମାଇ ବୋଲି କେଡ଼େ ତୁଡ଼େ, ମାଇ ମାଇ ବୋଲି କେଡ଼େ ତୁଡ଼େ ଡାକୁଛୁ ମତେ। ହେ ପିଲା କହରେ, କହରେ ତୋର କେନ୍ ମାମୁଁ ବିହା ହେଇଛେ ମତେ। ପିଲା କହରେ, କହରେ ତୋର କେନ୍ ମାମୁଁ ବିହା ହେଇଛେ ମତେ। ପିଲା କହରେ, କହରେ ତୋର କେନ୍ ମାମୁଁ ବିହା ହେଇଛେ ମତେ। ଲାଇନ ମାରି ବୁଲୁଛୁ ତୁଇ ପରାକେ ପରା। ମାଡ଼େ ମାଡ଼େ ସିଝି ଯିବୁ ପିଲାରେ, ଯଦି ପଡ଼ିଲେ ଗୋ ଧରା। ଉତ୍ପାତ ହେବୁ ପିଲା, ଛେଦବେ ଗୋଡ଼ ହାତ। ମାନ ବେଭାର ନାଇଁ ଜାନୁଛୁ ପିଲାରେ, ତୁଇ ନାଇଁ ଖାଉଛୁ କାଏଁ ଭାତ? ମାମୁଁ ବଏଲେ ଜାନିଛେଁ ତୋର କଂସର ଯାକେ, ମାମୁଁ ବଏଲେ ଜାନିଛେଁ ତୋର କଂସର ଯାକେ। ପିଲା କହରେ, କହରେ ତୋର କେନ୍ ମାମୁଁ ବିହା ହେଇଛେ ମତେ। ପିଲା କହରେ, କହରେ ତୋର କେନ୍ ମାମୁଁ ବିହା ହେଇଛେ ମତେ। ପିଲା କହରେ, କହରେ ତୋର କେନ୍ ମାମୁଁ ବିହା ହେଇଛେ ମତେ। ଉଠ ତ ଲୋ ଭାଇ, କିଏ ଗୁଟେ ମତେ ଆସିକରି ମାଇ ମାଇ ବୋଲି ଡାକ ଦଉଛେ ଲୋ ବନି। ଚ ଟିକେ ଦେଖି ଆସବ ଲୋ ବନି। ନା ରେ, ଚୋର୍ ବାଘ ଧରେ। କାହାର ଚୁନ୍ନି ମାନେ? ଯେ ବହୁ ଲୋ, ମତେ ଚୁନ୍ନି ବୋଲୁଛନ୍ ଲୋ। ହଇଲୋ, ତମେ ହେନ୍ତା କହେବ ଯେ ଟୁକଲି ଲୋକଟେ ହେଇକରି ତମକୁ ଚୁନ୍ନି ନାଇଁ ବୋଲବେ କାଏଁ? ମା, କେନ୍ତା ବୋଲବି ସେ? ଅଏନ୍ କରି ପଚର ଲୋ ବନି। ହେନ୍ତା କାଁ? ଯେ ଆଗୋ ପିଲାମାନେ। କାଁ ହେଲା ରେ ଟୁକେଲ ମାନେ? ଯେ ବହୁ ଲୋ, ମତେ ଟୁକେଲ ବୋଲଛନ୍ ଲୋ ଭାଇ। ହେନ୍ତା ନାଇଁ ସେ ଲୋ ବନି। କେନ୍ତା ସେ? କେନ ଆସିଛ, ତମର ନାଁ ଗାଁ କାଏନା ବୋଲି ପଚର ଲୋ ନନି। ହେନ୍ତା କାଏଁ? ଯେ ଆଗୋ ବୁଢ଼ାମାନେ। କାଁ ହେଲା ରେ ବୁଢ଼ୀ ମାନେ? ଯେ ବହୁ ଲୋ, ମତେ ବୁଢ଼ୀ ବୋଲଛନ୍ ଲୋ ଭାଇ। ତମେ ହେନ୍ତା କଥା କହେବ ଯେ ତମକୁ ବୁଢ଼ୀ ବୋଲି ନାଇଁ କହେବେ କାଏଁ ଲୋ ନନି? ହେନ୍ତା କାଏଁ? ଯେ ଆଗୋ ବାବୁ। ହଁ, ହଁ। ଯେ ତମେ କେନୁ ଆସିଛ ଗୋ ମୋର ଗେହ୍ଲା? ତମେ ନାଇଁ ଜାନି? ନାଇଁ ଗୋ। ଆମେ ଗୋପପୁରୁ ଆଇଛୁଁ ଗୋ। ମା ଗୋ, ଗୋପପୁରୁ ଆସିଛ? ହଏ ଗୋ। ଯେ ଗୋପପୁର କାହାର ପୁଅ ଗୋ? ଯେ ଆମେ ଗୋପପୁର ଯଶୋଦାର ପୁଅ ଗୋ। ମା ଗୋ, ଯଶୋଦା ମୋର ନାନୀ ଗୋ। ତାହେଲେ ମାଉସୀ ବୋଲମୁ ଗୋ। ମା। ଏନ୍ତା କାଏଁ? ପାଏନ୍ ଦେବ? ଯେ, ତୁମର ମଉସା ପୁଅ ଖାଲି ମାନ ଧାନ କରବାର, ମତେ ନାଇଁ ଭାଇ। ମା ଗୋ, ଆଗ ନିଜରଟା ସିନା କରମୁ ନାଇଁ କାଁ? କାଁ ହେଲା ମତେ? ଯେ ବହୁ ଲୋ, ଗୋପପୁର ମୋର ଯଶୋଦା ବହେନର ପୁଅ ଆଇଛି। ଛେ ନନି। ଓ, ଓ। ସେଇ ଭଗବାନ କୃଷ୍ଣଚନ୍ଦ୍ର ଏଇ ନିଶା ରାତି ଆମର ଘରକେ କାହିଁ ଆସବେ ଲୋ ନନି? ମା ଗୋ, ବୁଲି ଖେଲି ବିଲେ ଆସିଥିବେ। ନାଇଁ ଲୋ ନନି, ହେନ୍ତା ନାଇଁ ସେ। କେନ୍ତା ସେ? ଯଦି ସ୍ୱୟଂ ଭଗବାନ ଆସିଥିତେ ଆମର ଘରକେ ବୋଇଲେ ତ ଲୋ ନନି, ଆମେ ନାରୀ ଜନମରୁ ଆଜି ସାର୍ଥକ ହେଇଯାଇଥିତା ଜାନଛ। ହେନ୍ତା କାଁ? ହେଲେ ଗୁଟେ କଥା ଲୋ ବନି। କାଏଁ କଥା ଲୋ? ମୋର୍ ମନେ ଟିକେ ସନ୍ଦେହ ଉପୁଜୁଛେ ଲୋ ବନି। ମୋର୍ ବହୁ କଥାଟେ ପଚରାବେ, କହି ପାରବ କାଏଁ ବୋଲ ତ? ଯେ ବାବୁ ଗୋ, ମୋର୍ ବହୁ କଥାଟେ ପଚରାମି ବୋଲଛେ। ହଁ। କହି ପାରବ ବୋଇଲେ ବିଶ୍ୱାସ କରମୁ। ଯେ କହିଲେ ଭିତରକେ ନେବ ତ, କବାଟ ଟିକେ ଖୁଲବ ତ? ମା ଗୋ, ଆଗ କହ ତ। ହଁ? କହିଲେ ଖୁଲମୁ ଗଲା। ଯେ ଖୁଲବ ବୋଇଲେ ପଚର। ବହୁ ଲୋ, ପଚର ବୋଲଛନ୍। ପଚର ବୋଲଛନ୍। ହଏ, ହଏ। ତାହେଲେ ପଚରି ଦେମା ଲୋ ନନି। ହଏ ଲୋ। ଆଗୋ ମହାକ୍ରୋଧ ଭରେ ଭାନୁ ନନ୍ଦିନୀ, ଅନ୍ତପୁରେ ଥାଇ ଭାଷନ୍ତି ବାଣୀ। ମୋର୍ ପୁରେ ଆସିଛୁ ଏ ନିଶା ରାତ୍ରେ, ଆର୍ ବିଡ଼ମ୍ବନା ବାକ୍ୟ କହୁଛୁ ମୋତେ ରେ, ଆରେ ଲମ୍ପଟ ପୁରୁଷ। ଆର୍ କହ ନାମ ଗ୍ରାମ, ଆରେ ରେ ଅଧମ। ଆର୍ କହ ନାମ ଗ୍ରାମ, ଆରେ ରେ ଅଧମ। ଆର୍ କହ ପିତା ମାତାର ନାମ ରେ ପାମର। ନିର୍ଲଜ ପାପିଷ୍ଠ ଚୋର। ଆରେ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ନାରୀଶ, ଗୋପ ଜନ୍ମ ହୋଇ ମାଇଲି କଂସ। ଷଣ୍ଢ ଶକଟ କଲି ନାଶ, ତିନି ଦିନେ ପୂତନା କଲି ହତ ଗୋ, ମୋର ନାମ ଅଟଇ କୃଷ୍ଣ। ଆଗୋ ବସୁଦେବ ପିତା ଗୋ, ମାଇ ଦେବକୀ ମୋର ମାତା। ଆଗୋ ବସୁଦେବ ପିତା ଗୋ, ମାଇ ଦେବକୀ ମୋର ମାତା। ଆର୍ ମୁଇଁ ସ୍ୱୟଂ ଚକ୍ରପାଣି ଗୋ ସଜନୀ। ଫିଟା ତ ଯନ୍ତ୍ର କିଲାଣି ଗୋ। ଫିଟା ତୋର ଯନ୍ତ୍ର କିଲାଣି ଗୋ ସଜନୀ। ଫିଟା ତୋର ଯନ୍ତ୍ର କିଲାଣି ଗୋ। କବାଟକେ ଖୁଲ ବୋଲଛନ୍ ଯେ ଲୋ ବଇନି। ହେଲେ ଗୁଟେ କଥା ଇମାନେ ନାଇଁ ଜାନିଲେ ନନି। କାଇଁ କଥା ଲୋ? ଆରେ ଗଉଡ଼ ଘରର ମୁଇଁ କୁଲ ଭୁଆସୁଣୀ, ବାହାରକୁ ଯାଏ ନାହିଁ। ପିଲାରେ, ବାହାରକୁ ଯାଏ ନାହିଁ। ହେ ନନି। ପିଲା କେନ୍ତା କହୁଛନ୍ ଜାନଛ? କେନ୍ତା କହୁଛନ୍ ଲୋ? ଆରେ ଗଉଡ଼ ଘରର ମୁଇଁ କୁଲ ଭୁଆସୁଣୀ, ବାହାରକୁ ଯାଏ ନାହିଁ। ବାବୁ ଗୋ, ବାହାରକୁ ଯାଏ ନାହିଁ। ଆରେ ବଡ଼ ମୁଡ଼ିଆ ମୋର କଲିଆ ପେଚା, ତୁଇ ମାଛି ହେଇ ଫୁଲକେ କରିଛୁ ଇଚ୍ଛା। ଆରେ ନାଇଁ କହର ବୋଲି କହେ ଯାଚି ଯାଚି। ଆରେ ପିଲାରେ, ମୁଇଁ ପଦ ଦେମି ବାଛି ବାଛି। ଆରେ ବାବୁ ଗୋ, ମୁଇଁ ପଦ ଦେମି ବାଛି ବାଛି। ହେ ନନି। ଆରେ ଗଉଡ଼ ଘରର ମୁଇଁ କୁଲ ଭୁଆସୁଣୀ, ବାହାରକୁ ଯାଏ ନାହିଁ। ପିଲାରେ, ବାହାରକୁ ଯାଏ ନାହିଁ। ଗଉଡ଼ ଘରର ମୁଇଁ କୁଲ ଭୁଆସୁଣୀ, ବାହାରକୁ ଯାଏ ନାହିଁ। ବାବୁ, ବାହାରକୁ ଯାଏ ନାହିଁ। ବଡ଼ ମୁଡ଼ିଆ ମୋର କଲିଆ ପେଚା, ମାଛି ହେଇ ଫୁଲକେ କରିଛୁ ଇଚ୍ଛା। ବଡ଼ ମୁଡ଼ିଆ ମୋର କଲିଆ ପେଚା, ମାଛି ହେଇ ଫୁଲକେ କରିଛୁ ଇଚ୍ଛା। ନାଇଁ କହର ବୋଲି କହେ ଯାଚି ଯାଚି। ନାଇଁ କହର ବୋଲି କହେ ଯାଚି ଯାଚି। ପିଲାରେ, ମୁଇଁ ପଦ ଦେମି ବାଛି ବାଛି। ବାବୁ ଗୋ, ମୁଇଁ ପଦ ଦେମି ବାଛି ବାଛି। ହେ ନନି, ଏନ୍ତା ମା ବୁଆ ନା, ଆମେ କୃଷ୍ଣଚନ୍ଦ୍ର ଭଗବାନ ବୋଲି ଗୋଟେ ସବେ ଜାନିଥିସନ୍ ଲୋ ବଇନି। ହେଲେ ବାବୁ ଘରକୁ ଆମେ ଗୋଟେ କଥା ପଚରାମା ଲୋ ବଇନି। କଥା ଯଦି ପିଲା କହିଦେବେ ବୋଇଲେ, ଆମେ କୃଷ୍ଣ ବୋଲିକରି ବିଶ୍ୱାସ କରମା। କାଁ ବୋଇଲ? ହଏ, ଉଧାରେ ନାଇଁ ଚଲବାର୍ ଗୋ ପିଲା। ଯାହା ହେବା ରୁକା ସୁକା। ଆର୍ ଘନକାଲିଆ ଫୁଲମାଲିଆ ହରି ହୋ। ଆର୍ ଦିନ ଗଲାନ ତତେ ଝୁରି ଝୁରି ହୋ। ଆର୍ ଭାବର ଭୋଲା ରେ, ଚକା ଡୋଲା ରେ, ମତେ କଥା ପଦେ ଘାଏ କହିଦେ ତୁରେ। ହଁ ଗୋ। ଆର୍ ଘନକାଲିଆ ଫୁଲମାଲିଆ ହରି ହୋ। ଦିନ ଗଲାନ ତତେ ଝୁରି ଝୁରି ହୋ। ଘନକାଲିଆ ଫୁଲମାଲିଆ ହରି ହୋ। ଦିନ ଗଲାନ ତତେ ଝୁରି ଝୁରି ହୋ। ଭାବର ଭୋଲା ରେ, ଚକା ଡୋଲା ରେ, ଭାବର ଭୋଲା ରେ, ଚକା ଡୋଲା ରେ। ମତେ କଥା ପଦେ ଘାଏ କହିଦେ ତୁରେ। ଫୁଲ ତ ଫୁଟିଥିଲା, ଝରିଗଲା କାହିଁକି? ଏ ଫୁଲ ତ ଫୁଟିଥିଲା, ଝରିଗଲା କାହିଁକି? ରାଧା ନନୀ, ବାଡ଼ି ନନୀ, ଭଲ ସତେ ପାଉଥିଲ। ଭୁଲିଗଲ କାହିଁକି? ଓ, ବାତରା ତୁରା ବୁଇଲି ମକା। ଦେଖା। ସତେ? ବାରକେ ସବଲା ଛେ। ଅଧରାତି ଆଇବୁ ବାଡ଼ି। କାଁ ହେଲା ଯେ ଥାବେ ସୁତରେ ନାଇଁ ରହେବାର ବୋଲଛେ। ବାହାତିଆ ବେଲକେ ଟିକେ ହରବରେଇ ଯାଏସି ବାବୁ। ହେ ନାନୀ, ବାବୁ ଘରକୁ କାଁ କଥାଟେ ପଚରାମା ଜାଣିଛ? ପଚରାମା ଲୋ। ଆ ତ୍ରେତୟା ଯୁଗର କଥା ସର୍କର ଗଣଧର ବେଟା, ମୁଇଁ ସୀତା ତୁମେ ଶ୍ରୀରାମ। ଆର୍ ପିତୃ ସତ୍ୟ ପାଲିନ ବନେ କଲ ଗମନ, ମତେ ଚୁରି ନେଲା ଗୋ ଦୁଷ୍ଟ ରାବଣ। ତ୍ରେତୟା ଯୁଗର କଥା ସର୍କର ଗଣଧର ବେଟା, ମୁଇଁ ସୀତା ତୁମେ ଶ୍ରୀରାମ। ପିତୃ ସତ୍ୟ ପାଲିନ ବନେ କଲା ଗମନ, ମତେ ଚୁରେଇ ନେଲା ଗୋ ଦୁଷ୍ଟ ରାବଣ। ବୁଲବୁଲା ହେ ବନେ ଖୁଜୁଥିଲା ଗୋ, ମତେ କେନ୍ଥାନେ ମୁଡ଼ିଆ ମାଏଲା ଗୋ। ଆର୍ ବୁଲବୁଲା ହେ ବନେ ଖୁଜୁଥିଲା ଗୋ, ମତେ କେନ୍ଥାନେ ମୁଡ଼ିଆ ମାଏଲା ଗୋ। ମାମୁ ଗୋ, ସାଙ୍ଗେ ଥାଇ ଭାଗ ଖାଇ ବୋଲି କହିଥିଲି ତମକୁ ଗୋ ପିଲା। ବିହତି ମକୁଟ ବାନ୍ଧିକରି ଯେତେ ମଲମଲ ନାଇଁ ହେବା, ତାକୁ ବୁଢ଼ା ପଲ୍ଲା ବୁଢ଼ୀ ହେଇକରି ହେତେ ମଲମଲ ହଉଛ। ହାଁ? ଇ କଥାଟା କହେବ। କେନ୍ କଥାଟା ଜାଣିଛ? ଆର୍ ଗୁଲଗୁଲା ହେଇ ବନେ ଖୁଜୁଥିଲା ଗୋ। ହାୟ। ସେ ମାମୁ ଗୋ, ଇ ଧରା ପୃଷ୍ଠରେ ଗୋ ପିଲା, କେନ୍ ମନୁଷ ତାର ମାଝିକେ ମୁଡ଼ିଆ ମାରିଛେ ଯେ ମତେ ହେ କଥା କହେବ? ମାଝିକେ ମୁଡ଼ିଆ ମାରୁଛେ। ଆର୍ ମତେ କେନ୍ ଥାନେ ମୁଡ଼ିଆ ମାଏଲା ଗୋ। ହେ ପିଲା, ଆର୍ ଗୁଲଗୁଲା ହେଇ ବନେ ଖୁଜୁଥିଲା ଗୋ। କେନ୍ ଥାନେ ମୁଡ଼ିଆ ମାଏଲା ଗୋ। ଆର୍ ଗୁଲଗୁଲା ହେଇ ବନେ ଖୁଜୁଥିଲା ଗୋ। ମତେ କେନ୍ ଥାନେ ମୁଡ଼ିଆ ମାଏଲା ଗୋ। ଆର୍ କହିଦେଲେ ରେ, କହିଦେଲେ ରେ, କହିଦେଲେ ରେ, କହିଦେଲେ ରେ, ଭବ ସିନ୍ଧୁରୁ ତରି ଯିମି ରେ, ଇ ଭବ ସିନ୍ଧୁରୁ ତରି ଯିମି ରେ। କାଁ ହେଲା ଯେ କେନ୍ କେନ୍ ଆଡ଼େ ଖୁତା ଖୁତି ହଉଛେ ଗୋ ପିଲା? ସକାଲ ପାଇ ପାଇ ଆସଲା, ତାକୁ ଲାଜ ସରମ ବଲବାଟା ଟିକେ ନାଇଁ ନ କାଁ ବୋଲଛେ? ମତେ ଲାଜ ନାଇଁ ଲାଗେ ଯେତ୍କି। ଆର୍ ଖୁତା ଖୁତି ନାଇଁ କରନ, ତମେ ଦୁହି ପଟ ଏଇ କଥା କହ। ସତେ? ହଏ। ଯେ ସଖା, ଯେ ମାଇଁ ଘରେ ପଚରେଇଛନ୍, ଯେ କାଁ ପଚରେଇଛନ୍? ଶ୍ରୀରାମଚନ୍ଦ୍ର ପ୍ରଭୁ ଭଗବାନ ସୀତାଙ୍କୁ କେନ୍ ଜାଗାରେ ମୁଡ଼ିଆ ମାରିଥିଲେ? ତ ଏଇ କଥା ପଚରେଇଛନ୍। ଭିଡିଓ ସୁଟିଂ ବାଲାକେ ପଚରାଲେ ଜଣା। ତ ଇଟା ସବୁଆଡ଼େ ଚର୍ଚ୍ଚା କରବେ ଯେ। ହାଁ? ଯେ ସଖା, ତାହେଲେ କହିଦେମା, ଆର୍ ଯଦି ଇ କଥା କହେମା, ତ ମାଇଁ ଘରେ କବାଟଟା ଖୁଲବେ ବୋଇଲେ କହେମା। ଖୁଲବାର ଦେବାର କଥା ପଛେ ବିଚାର କରାଯିବା, ପହେଲା କହ ତ। ହେଲେ କହେମା? ହଏ। ଗ୍ୟାରେଣ୍ଟି ନା ହେଲେ ୱାରେଣ୍ଟି। ଆମକୁ ଭଲ ନାଇଁ ଠିକ୍ ଲାଗବା। ହାଁ? ଆମକୁ ଠିକ୍ ଲାଗଲା, ଆମେ ବିଚାର କରମୁ। ଯେ ଶୁଣୁଥ। ପ୍ରାଣ ସଜନୀ ଗୋ ରସ ରଙ୍ଗିନୀ, ପ୍ରାଣ ସଙ୍ଗିନୀ ରେ ରସ ରଙ୍ଗିନୀ, କହିବି ଅମୃତ ବାଣୀ। ରାମ ନାମ ଖ୍ୟାତ ସଂସାରେ ବିଖ୍ୟାତ, ରାମ ନାମ ଖ୍ୟାତ ସଂସାରେ ବିଖ୍ୟାତ, ବୁଝାଇ କହିବି ପୁଣି। ପ୍ରାଣ ସଙ୍ଗିନୀ ରେ ରସ ରଙ୍ଗିନୀ, ପ୍ରାଣ ସଙ୍ଗିନୀ ରେ ରସ ରଙ୍ଗିନୀ, କହିବି ଅମୃତ ବାଣୀ। ହେଇଛେ। ଯେ କାଁ ହେଇଛେ? ହେ ଦିନେ ପାର୍ବତୀ ଶିବଙ୍କୁ ପୁଛିଲେ, ତୁମ୍ଭଠୁ ବଡ଼ କିଏ ଅଛି ଭୋଳେ? ଦିନେ ପାର୍ବତୀ ଶିବଙ୍କୁ ପୁଛିଲେ, ତୁମ୍ଭଠୁ ବଡ଼ କିଏ ଅଛି ଭୋଳେ? ଦେବଙ୍କର ଦେବ ତୁମ୍ଭେ ମହାଦେବ, ଦେବଙ୍କର ଦେବ ତୁମ୍ଭେ ମହାଦେବ। ଧ୍ୟାନ କରୁଛ କାହାକୁ ନିତି, ଧ୍ୟାନ କରୁଛ କାହାକୁ ନିତି ଗୋ, ଶୁଣ ପୁରାଣର ରୀତି। ଧ୍ୟାନ କରୁଛ କାହାକୁ ନିତି ଗୋ, ଶୁଣ ପୁରାଣର ରୀତି। ଯେ ସଖା, ଦିନକର ଘଟଣା କାଁ ହେଇଛେ ଯେ ପାର୍ବତୀ ଶିବଙ୍କୁ ପୁଛଲେ ଯେ ପ୍ରଭୁ, ତୁମେ ତ ଦେବଙ୍କର ଦେବ ମହାଦେବ, ତୁମେ ଫେନ୍ କାହାକେ ସଦା ସର୍ବଦା ପୂଜା ଅର୍ଚ୍ଚନା କରୁଛ ବୋଲି ପଚରେଇଥିଲେ। ହାଁ? ତ ଶିବ କାଁ ବୋଲିଥିଲେ? ଆରେ ସଂସାରର ହର୍ତ୍ତା କର୍ତ୍ତା ଯେ ବିଷ୍ଣୁ, ତାଙ୍କୁ ସେବା କରେ ନ ଭୁଲେ ମନୁ। ସଂସାରର ହର୍ତ୍ତା କର୍ତ୍ତା ଯେ ବିଷ୍ଣୁ, ତାଙ୍କୁ ସେବା କରେ ଗୋ ନ ଭୁଲେ ମନୁ। ଏହି କଥା ଶୁଣି ପାର୍ବତୀ କହିଲେ, ଏହି କଥା ଶୁଣି ପାର୍ବତୀ କହିଲେ, ତାଙ୍କୁ ଦେଖାଇ ଦିଅ ଝଟକି, ତାଙ୍କୁ ଦେଖାଇ ଦିଅ ଝଟକି ଗୋ, ଶୁଣ ପୁରାଣର ରୀତି। ଫୁଲ ଫୁଟିଛେ ଦୁଇ ସେବତୀ, ଫୁଲ ଫୁଟିଛେ ଦୁଇ ସେବତୀ ଗୋ ମାଇ ମଉନାବତୀ। ଏ ସଖା, ଶିବ ପାର୍ବତୀଙ୍କୁ କହିଥିଲେ, ଏ ସଂସାରର ହର୍ତ୍ତା କର୍ତ୍ତା ସେଇ ବିଷ୍ଣୁ, ଆର୍ ସେଇ ବିଷ୍ଣୁଙ୍କୁ ମୁଇଁ ସଦା ସର୍ବଦା ପୂଜା ଅର୍ଚ୍ଚନା କରୁଛେଁ ବୋଲି କହିଥିଲେ। ତ ତାପରେ ପାର୍ବତୀ କାଁ କହିଥିଲେ ଯେ ପ୍ରଭୁ, ମତେ ସେଇ ନାରାୟଣକୁ ଦେଖେଇ ଦିଅ ବୋଲି କହିଥିଲେ। ହାଁ? ତ ଏଇ ସମୟରେ କାଁ ହେଇଛେ? ଆଗୋ ଶିବ ବୋଲନ୍ତି ଶୁଣ ଗୋ ପାର୍ବତୀ, ପ୍ରଭୁଙ୍କୁ ମୋର ପଡ଼ିଛି ବିପତ୍ତି। ଶିବ ବୋଲନ୍ତି ଶୁଣ ଗୋ ପାର୍ବତୀ, ପ୍ରଭୁଙ୍କୁ ମୋର ପଡ଼ିଛି ବିପତ୍ତି। ସୀତା ହରି ନେଲା ଲଙ୍କାର ରାବଣ, ସୀତା ହରି ନେଲା ଲଙ୍କାର ରାବଣ। ବିକଳେ ମୋ ପ୍ରଭୁ ଖୋଜୁଛନ୍ତି, ବିକଳେ ମୋ ପ୍ରଭୁ ଖୋଜୁଛନ୍ତି ଗୋ, ଶୁଣ ପୁରାଣର ରୀତି। ଫୁଲ ଫୁଟିଛେ ଦୁଇ ସେବତୀ ଗୋ ମାଇ ମଉନାବତୀ। ଯେ ସଖା, ତ ଏଇ ସମୟରେ କାଁ ହେଇଥିଲା ଯେ ସେତେବେଳେ ସୀତାଙ୍କୁ ରାବଣ ଚୁରେଇ ନେଇଥିଲା। ତ ଏଇ ସମୟରେ ପ୍ରଭୁ କାଁ କରିଥିଲେ ଯେ ଡହଲ ବିକଲ ହେଇକରି ସେ ସୀତା ଦେବୀଙ୍କୁ ଖୋଜୁଥିଲେ। ହଁ, ହଁ। ତ ଏଇ ସମୟରେ ପାର୍ବତୀ ଯେତେବେଳେ ଦେଖିଛନ୍, ସେ ତାଙ୍କ ମନରେ ଚିନ୍ତା କଲେ, ସେ ତାଙ୍କ ଛଦ୍ମ ରୂପ ଧାରଣ କରିକି, ହଁ, ହଁ। ସେ ବୋଇଲେ ସେ ପ୍ରଭୁ କାଲେ ମତେ ଚିହ୍ନବେ କି ନାଇଁ? ହଁ, ହଁ। ଇ କପଟ ଚିନ୍ତା କରିକି ସେ କାଁ କରିଥିଲେ, ସେ ସୀତା ରୂପ ଧାରଣ କରିଥିଲେ। ହଁ। ଆଗ ତହୁଁ ପାର୍ବତୀ ସୀତା ରୂପ ଧରି, ଛଦ୍ମ ବେଶେ ଫୁଲ ତଳେ ସୁନ୍ଦରୀ। ତହୁଁ ପାର୍ବତୀ ସୀତା ରୂପ ଧରି, ଛଦ୍ମ ବେଶେ ଫୁଲ ତଳେ ସୁନ୍ଦରୀ। ଲକ୍ଷ୍ମଣ ଦକ୍ଷିଣ ରାମଙ୍କୁ କହିଲେ, ଲକ୍ଷ୍ମଣ ଦକ୍ଷିଣ ରାମଙ୍କୁ କହିଲେ, ଭାଇ ଦେଖ ଜନକ ଦୁହିତୀ, ଭାଇ ଦେଖ ଜନକ ଦୁହିତୀ ଗୋ, ଶୁଣ ସଖା, ହଁ, ହଁ। ଯେତେବେଲେ ପାର୍ବତୀ ସୀତା ରୂପ ଧାରଣ କରିକି ଫୁଲ ତୁଲୁଥିଲେ, ତ ଏଇ ସମୟରେ ଲକ୍ଷ୍ମଣ ଦେଖିଲେ, ଆର୍ ସେ କହିଲେ ଯେ ଭାଇ, ଆମେ ସବୁଆଡ଼େ ବୁଲୁଛୁଁ, ସେ ଦେଖ ସୀତା ଦେବୀ ଫୁଲ ତୁଲୁଛନ୍ ବୋଲି କହିଥିଲେ। ଆଁ? ତ ସେନୁ ଶ୍ରୀରାମ ଭଗବାନ କାଁ କରିଥିଲେ? କାଣା କରିଥିଲେ? ସେ ଚିହ୍ନିଥିଲେ। ହାଁ? ହରେ ଶ୍ରୀରାମ ବୋଇଲେ ଭାଇ ଲକ୍ଷ୍ମଣ, ମତେ ପରଖିବା ପାଇଁ ଯେ ଜାଣ। ଶ୍ରୀରାମ ବୋଇଲେ ରେ ଭାଇ ଲକ୍ଷ୍ମଣ, ମତେ ପରଖିବା ପାଇଁ ଯେ ଜାଣ। ପାର୍ବତୀ ମାତା ଯେ ସୀତା ରୂପ ଧରି, ପାର୍ବତୀ ମାତା ଯେ ସୀତା ରୂପ ଧରି। ଛଦ୍ମ ବେଶେ ଫୁଲ ତୋଲୁଛନ୍ତି, ଛଦ୍ମ ବେଶେ ଫୁଲ ତୋଲୁଛନ୍ତି ଗୋ, ଶୁଣ ପୁରାଣର ରୀତି। ଫୁଲ ଫୁଟିଛ ଦୁଇ ସେବତୀ ଗୋ, ମାଇ ମଉନାବତୀ। ତ ସଖା, ଯେତେବେଲେ ଶ୍ରୀରାମଚନ୍ଦ୍ର ଚିହ୍ନି ପାରିଥିଲେ ପାର୍ବତୀ ମାତା ବୋଲି, ତ ସେ ସୀତା ରୂପ ଧାରଣ କରିଛନ୍ ବୋଲି ଯେତେବେଲେ ଜାନି ପାରିଥିଲେ, ତ ସେ କାଁ କରିଥିଲେ? ଆଗୋ ପାର୍ବତୀ ମାତା ବୋଲି ଜାଣି ପୁଣା ମୁଣ୍ଡିଆ ମାଇଲି ସେଠାରେ ଜାଣା। ପାର୍ବତୀ ମାତା ବୋଲି ଜାଣି ପୁଣା ମୁଣ୍ଡିଆ ମାଇଲି ସେଠାରେ ପୁଣା। ବାଲ୍ମୀକି ରାମାୟଣରେ ପ୍ରମାଣ, ବାଲ୍ମୀକି ରାମାୟଣରେ ପ୍ରମାଣ। ସନାତନ ଲେଖେ ଭାବି ଚିନ୍ତି, ସନାତନ ଲେଖେ ଭାବି ଚିନ୍ତି ଗୋ, ଶୁଣ ପୁରାଣର ରୀତି। ଫୁଲ ଫୁଟିଛ ଦୁଇ ସେବତୀ ଗୋ, ମାଇ ମଉନାବତୀ। ଯେ ସଖା, ସେ ଶ୍ରୀରାମଚନ୍ଦ୍ର କାଁ କରିଥିଲେ? କାଁ କଲେ? ସେ ପାର୍ବତୀ ଛଦ୍ମ ରୂପ ଧାରଣ କରିଥିବା ସୀତା ଦେବୀଙ୍କୁ ଜୁହାର କରିଥିଲେ। ହଁ, ହଁ। ତାଙ୍କୁ ମୁଣ୍ଡିଆ ମାରିଥିଲେ ଗୋ, ତମକୁ ନାଇଁ ମାରି, ମୋର ଛଦ୍ମ ରୂପ ଧାରଣ କରିଥିବା ସେ ପାର୍ବତୀ ମାତାଙ୍କୁ ମୁଣ୍ଡିଆ ମାରିଥିଲେ। ହେନ୍ତା କାଏଁ? ହଁ, ଯେ ହେଲା କାଏଁ? ହେ ନାନୀ, ହେଲା ବୋଲି କହିଦିଅ ଲେ ବନି। ହେଲା ଗୋ ବାବୁ, ହେଲା। ଯେ ହେଲା ବୋଇଲେ କବାଟଟା ଖୁଲ। ହେଲା ବୋଇଲେ ବୁଲ ଖାମା। ନାଇଁ ଗୋ ପିଲା। ହଁ? ଯେ ସଖା, ନାଇଁ ହେଇପାରେ ବୋଲଛନ୍। ତ ଆମେ ଗୁଟେ ପଚରାମା। ଛାଡ଼ ଗୁଟେ ଉପକେ ଯାଉ, ଛାଡ଼ ଯେ। କହେମା? ହଁ। ହେ ରସଲତା ଗୋ ଭାନୁସୁତା, କହ ପଦେ ତୁଇ ମିଠା କଥା। ଏ ମାଇ, ପିଲା ପାଗଲ ପୁଗଲା ହେଇଗଲାନ କାଁ ବୋଲଛେ। ଯେ ସଖା, ପାଗଲ ତ କରିଛ ତମେ। ହଁ? ମିଠା ଜାଗାରେ ମହରା ପଛେ ଦେଇଦେମି। ହେ ଭାନୁସୁତା ଗୋ ରସଲତା, ହେ କହ ପଦେ ତୁଇ ମିଠା କଥା। ହେ ରସଲତା ଗୋ ଭାନୁସୁତା, କହ ପଦେ ତୁଇ ମିଠା କଥା। କହିବୁ ପୁରାଣ ବାଣୀ, ତ୍ରେତୟା ଯୁଗର କାହାଣୀ, କହିବୁ ପୁରାଣ ବାଣୀ, ଦ୍ୱାପର ଯୁଗର କାହାଣୀ, କହ କହ ଧନ ସେ ପୁରାଣ କଥା। ହେ ରସଲତା ଗୋ ଭାନୁସୁତା, ହେ କହ ପଦେ ତୁଇ ମିଠା କଥା। ହେ ରସଲତା ଗୋ ଭାନୁସୁତା, ହେ କହ ପଦେ ତୁଇ ମିଠା କଥା। ଯେ ସଖା, ଯେ କାଁ କହିବେ ଜାନିଛ? ହେ ତ୍ରେତୟା ଯୁଗ, ଦ୍ୱାପର ଯୁଗରେ ଥିଲ ତମେ ମାଇ, କହ କେତେଟା ଭଉଣୀ? ଦ୍ୱାପର ଯୁଗରେ ଥିଲ ତମେ ମାଇ, କହ କେତେଟା ଭଉଣୀ? ତାଙ୍କର ନାମ ମତେ ବୁଝାଇ କହିବୁ, କହ ମୋର ଗଜଗମନୀ। କହ ସେ ପୁରାଣର କଥା, ହାୟ ରେ ମୋର ରସଲତା, କହ ସେ ପୁରାଣର କଥା, ହାୟ ରେ ମୋର ରସଲତା। ବୁଝାଇ କହିବୁ ସେ ପୁରାଣ କଥା। ରସଲତା ଗୋ ଭାନୁସୁତା, ହେ କହ ପଦେ ତୁଇ ମିଠା କଥା। ହେ ରସଲତା ଗୋ ଭାନୁସୁତା, ହେ କହ ପଦେ ତୁଇ ମିଠା କଥା। ହେ ଦ୍ୱାପର ଯୁଗରେ ପାଳିତ ହୋଇଲ, କାହା ଘରେ ଥିଲ ପୁଣି? ଦ୍ୱାପର ଯୁଗରେ ପାଳିତ ହୋଇଲ, କାହା ଘରେ ଥିଲ ପୁଣା? ବୁଝାଇ କହିବୁ ଆଗୋ ରସବତୀ, ତୋହର ପିତା ମାତା ନାମ। ଆଗୋ ଦ୍ୱାପର ଯୁଗରେ ପାଳିତ ହୋଇଣ, କାହା ଘରେ ଥିଲ ପୁଣା? ବୁଝାଇ କହିବୁ ଆଗୋ ରସବତୀ, ତୋହର ପିତା ମାତା ନାମ। କହ କହ ଭାନୁସୁତା, କହ ଇ ପୁରାଣ କଥା, କହ କହ ଭାନୁସୁତା, କହ ଇ ପୁରାଣ କଥା, କହିବୁ ଧନ ମତେ ଇ ସତ କଥା। ହେ ରସଲତା ଗୋ ଭାନୁସୁତା, ହେ ହସି ପଦେ ତୁଇ କହ କଥା। ହେ ରସଲତା ଗୋ ଭାନୁସୁତା, ହେ କହ ପଦେ ତୁଇ ମିଠା କଥା। ଏ ମାଇ ଗୋ, କି କଥାଟା କୁହ। ହେ ନାନୀ, କେନ୍ତା କର୍ମା ବୋଲଛେ ଲୋ ବନି? କହିଦେମା ଲୋ। କହେବାଟା ତ କହିଦେମା ଲୋ ବନି। ହଏ, ହଏ। ହେଲେ ଇ ପିଲାର ରୂପ ଗୁଣକେ ଦେଖିଲା ବେଲେ ଦେଖ ତ କେନ୍ତା ଦିଶୁଛି ଯେ। ପିଲା ଡେଲି ଜୋକ୍ ଛାଡୁଛେ। ସତେ ଗୋ ମାମୁ। ଭ୍ୟାକ୍ସିନ ଦୁଇଥର ନେଇଛେ। ଡେଲି ଜୋକ୍ ଛାଡୁଥିଲେ ହେନ୍ତା। ହେ ନାନୀ, ପିଲା କେନ୍ତା ଦିଶୁଛନ୍ ଜାନଛ? ମା, କେନ୍ତା ଦିଶୁଛେ ଲୋ? ଆର୍ ତତେ ଦେଖି ଜନମ ଛୁଆ କାନ୍ଦେ କୁଆଁ କୁଆଁ ରେ ମୋର ଚିପରା ଅଖା ଅଧୁଆ ମୁହାଁ। ହେ ରାନୀ। ତୁଇ ଆଠେ ପାନି ଝପେଇ ହେସୁ ଭାବି କରି ଚୁଆଁ ରେ ମୋର କଲା ଢୁଁ ଢୁଁ ମୂଷା ମୁହାଁ। ଏ ପିଲା ମୋର ଚିପରା ଅଖା ଅଧୁଆ ମୁହାଁ। ମାମୁ ଗୋ, ଯେତେ ଧୁଇ ମାଜି ହେଲେ ବି ଗୋ ପିଲା, ହେଇ କଲାଟା କଲା ଗୋ ପିଲା, କଲା ଲୋକ ତ ମତେ ଖୁବ୍ କିଚକିଚା ଲାଗ୍ସି ଜାନିଛ। ମାମୁ ଗୋ, ହଏ, ମୁଇଁ ସବୁବେଲେ କହୁଛେଁ, ବିହାତି ହେତେ ମଲମଲ ନାଇଁ ତ, ଇ କଲା ବୁଢ଼ୀ ମାନେ କେତେ ମଲମଲ ହଉଛେ। ସେ ମାମୁ ଗୋ, ଆର୍ ତତେ ଦେଖି ଜନମ ଛୁଆ କାନ୍ଦେ କୁଆଁ କୁଆଁ ରେ ମୋର ଚିପରା ଅଖା ଅଧୁଆ ମୁହାଁ। ଏ ଅଖା ଅଧୁଆ ମୁହାଁ। ଦୁଇ ଆଁଖେ ପାନି ଝପେଇ ହେସୁ ଭାବି କରି ଛୁଆଁ ରେ ମୋର୍ କଲା ଢୁଁ ମୂଷା ମୁହାଁ। ଏ ପିଲା ଚିପରା ଅଖା ଅଧୁଆ ମୁହାଁ। ଦର୍ପଣ ପିଲା ରେ ତୁଇ ଦେଖି ଆଇବୁ ଯା। ନା ତ ଇହାଦେ ତୁଇ ଠାନୁ ପଲା। ଦର୍ପଣ ପିଲା ରେ ତୁଇ ଦେଖି ଆଇବୁ ଯା। ନା ତ ଇହାଦେ ତୁଇ ଠାନୁ ପଲା। ତୋର ରୂପ ଗତି ଦେଖିଦେଲେ ଲାଗୁଛେ ଅଛୁଆଁ ରେ। ମାମୁଁ ଗୋ, ହେ ପିଲାକେ ଦେଖିଲେ କେନ୍ତା ଲାଗୁଛେ ଜାନଛ? ହେ ପିଲା ରୂପ ଗତି ଦେଖିଦେଲେ ଲାଗୁଛେ ଅଛୁଆଁ ରେ। ମତେ ଛି ନାଇଁ ମିତା ଲାଗୁଛେ ଗୋ ମାମୁଁ, ଜାନଛ? ମୋର୍ ଚିପରା ଅଖା ଅଧୁଆ ମୁହାଁ, ଏ ପିଲା ଚିପରା ଅଖା ଅଧୁଆ ମୁହାଁ। ତତେ ଦେଖି ଜନମ ଛୁଆ କାନ୍ଦେ କୁଆଁ କୁଆଁ ରେ ମୋର୍ କଲା ଢୁଁ ମୂଷା ମୁହାଁ। ଏ ପିଲା ମୋର୍ ଚିପରା ଅଖା ଅଧୁଆ ମୁହାଁ। ହେ ନାନୀ, ତାହେଲେ ବାବୁ ଘରେ ପଚରେଇଥିବାର କଥା କହିଦେମା ଲୋ। ହେଟା ନାଇଁ ହେଇପାରେ। ତମେ ଏହାକୁ କହିଲେ ଆମେ ଛାଡ଼ମୁ କେନେ? କାଇଁ ହେଲା ଯେ ଛାଡ଼ କିଏ ବୋଇଲା? ଯେ ସଖା, ଇମାନେ ଆମର କଟି ହଉଛନ୍। ମିଆଁ କରୁଛନ୍। ହାୟ। ତ କାଁ କହୁଛନ୍ ଆମକୁ ଅନ୍ଧୁଆ ମୁହାଁ ବୋଲତନ୍ ନାଇଁ କାଁ? ତ ଇ ଅନ୍ଧୁଆ ମାନେ ତ ଛୁଆଇ ଯିବେ ବାବୁ। ହଁ? ହଁ। ମନେ ନାଇଁ ହେବୁ ତୁଇ କଟି। କାଁ ହେଲା ଯେ ହେବ ଭେଲା ଆମର ଏଡ଼କି ରେ? ମନେ ନାଇଁ ହେବୁ ତୁଇ କଟି ରେ କୁଜି କୁକୁରା ପେଠି। ତ ସଖା, ଇ ସଖାରୁ ମେଲି ଯାଇଥିବେ ଏଇ କୁକୁରା ପେଠି। ସେ ପେଠି ଆମନେ ଆଉଛେ କୁଟି ହେଇ। ଇ ବୁଢ଼ୀ ମେଢ଼ି ବନ୍ଧା ଧରା ଆଗକେ ଆଉଛେ। ବେଗ ପଛେଇ ଆନାର ଯେ ଏକା ଗୁଟା ତାଲି ପକାବା ଯା, କରିକି ଭସେଇ ତଲେ। ହେ ରାନୀ, ଆମେ ପରେ ତାକନୁ କଟି ହେଇ ନାଇଁ ପାରମା, ମନେ ନାଇଁ ହେବୁ ତୁଇ କଟି, ମନେ ନାଇଁ ହେବୁ ତୁଇ କଟି ରେ କୁଜି କୁକୁରା ପେଠି। ହଏ। ମନେ ନାଇଁ ହେବୁ ତୁଇ କଟି, ମନେ ନାଇଁ ହେବୁ ତୁଇ କଟି ରେ କୁଜି କୁକୁରା ପେଠି। ମନେ ନାଇଁ ହେବୁ ତୁଇ କଟି, ମନେ ନାଇଁ ହେବୁ ତୁଇ କଟି ରେ କୁଜି କୁକୁରା ପେଠି। ହାୟ ରେ କୁଜି କୁକୁରା ପେଠି। ମନେ ନାଇଁ ହେବୁ ତୁଇ କଟି, ମନେ ନାଇଁ ହେବୁ ତୁଇ କଟି ରେ କୁଜି କୁକୁରା ପେଠି। ମନେ ନାଇଁ ହେବୁ ତୁଇ କଟି, ମନେ ନାଇଁ ହେବୁ ତୁଇ କଟି ରେ କୁଜି କୁକୁରା ପେଠି। ନାଇଁ ଜାନି ମୁଇଁ କେନ୍ତା ପିଲାଟେ ରେ, କେନ୍ତା ପିଲାଟେ ରେ, କେନ୍ତା ପିଲାଟେ ରେ। ରାତି ସାରା ନାଇଁ ପାରୁ ଉଠି, ରାତି ସାରା ନାଇଁ ପାରୁ ଉଠି ରେ କୁଜି କୁକୁରା ପେଠି। ହାୟ ରେ କୁଜି କୁକୁରା ପେଠି। ସଖା, କାଁ ବୋଲୁଥିଲେ ଆମକୁ? ଅନ୍ଧୁଆ ମୁହାଁ ବୋଲୁଥିଲେ। ତାକର ମୁହଁ ଦେଖ ତ ବାବୁ, କେନ୍ତା ଦିଶୁଛେ ଯେ। ଢାପି ହୁଅ, ଢାପି ହୁଅ। ଇଏ ବୁଆ। ଆରେ ମୁହେଁ ତୋର ନାଇଁ ନ ପତା ରେ ମଞ୍ଚ ରେ ଧରି ଅଛୁ ତୁ ଝାଡ଼। ଆରେ ବୁଢ଼ୀ, ଧରି ଅଛୁ ତୁ ଝାଡ଼। ମୁହେଁ ତୋର ନାଇଁ ନ ପତା ରେ ମଞ୍ଚ ରେ ଧରି ଅଛୁ ତୁ ଝାଡ଼। ଆରେ ବୁଢ଼ୀ, ଧରି ଅଛୁ ତୁ ଝାଡ଼। ନାଇଁ ଜାନି ମୁଇଁ କେନ୍ତା ପିଲାଟେ ରେ, ନାଇଁ ଜାନି ମୁଇଁ କେନ୍ତା ପିଲାଟେ ରେ। ତୋହର ଭାଙ୍ଗି ଦେମି ମେରୁ ହାଡ଼ ରେ ମନେ, ନାଇଁ ହେବୁ କନି। ହେବୁ ଛାତି ପିଟି, ରାତି ସାରା ହେବୁ ଛାତି ପିଟି, କୁକୁରା ପତି। ହେ ନାନୀ, କେନ୍ତା କେନ୍ତା କଥା ମାନେ କହୁଛନ୍ ଦେଖ ତ। କହିଲୁ। ଆମେ ପରେ ତାକର ସାଙ୍ଗେ କଣ୍ଟି ହିଁ ନାଇଁ ପାରଲୁ ବନି। ମା, କିଏ କରାଲୋ? ହେଁ? କାଇଁ ଯେ ଆମେ ତାକର ସାଙ୍ଗେ ମିଶମୁ କହ ତ? ହଏ, ହଏ। ହେ ଆମେ ତୁମର ସାଙ୍ଗେ ନାଇଁ ମିଶୁ ରେ ପଶୁ, ହେଇଛେ ଖସୁ। ନାଇଁ କାଇଁ ଲୋ ନାନୀ? ସେ କାଁ ବୋଲଛେ? କେଡ଼େ କେଡ଼େଟା ବାହାରିଛେ, ଚକଡ଼ା ବାହାରଲା ଏନ୍ତା। ସେ ଆଗ ଶୁନ ତ। କାଁ ହେଲା ଜି? ଧରି କୁଡ଼ି ରେଗଡ଼ି ଯେ ଚାର ଥାଲ ଛାଡ଼ି ଗୁଡ଼ା ଭନ୍ନା ଦେଖି ବୋଲଛେ। ଏ ସଖା, ଚଷମା ହଲଟେ ଆନିଦେବ ଦେଖବେ। ଏ ନାନୀ, ବାବୁ ଘର ପଚରେଇ ଥିବାର କଥା କହିଦେମା ଲେ ବନି, ସମିଆ ହେଲାନ। ହଏ, ହଏ। ଦ୍ୱାପର ଯୁଗେ ଆମେ କେତେଟା ବହନୀ ଥିଲୁ। ତାକର୍ ନା କାଏଁ କାଏଁ ନା। ମୁଇଁ ପାଲିତ ରୂପେ କାହା ଘରେ ଥିଲି ଯେ, ହେ କଲିଆ ଖୁଁଟା ରାଗ ଫୁଟିଥିଲା, ହେ ସବୁ ଜାନିଥିଲା। କଲିଆ, କଲିଆ ନାଇଁ ବୋଲବ। ହଏ। ଜାନଛ ତ? ଖସୁ ଧରିଛ ମା, ପାସ୍କେ ଆଏବ ନାଇଁ ଆମର୍। ଡର ଲାଗ୍ସି ମତେ। ହେ ନାନୀ, ବାବୁ ଘର ପଚରେଇ ଥିବାର କଥା ତାହେଲେ କହିଦେମା ଲୋ ନାନୀ। ହଏ, ହଏ। ତାହେଲେ ଶୁଣ ଗୋ ବାବୁ। ହଁ। ଆଗୋ ଶୁଣ କଳା କାହ୍ନୁ ମୁରଲୀ ପାଣି, ଆମ୍ଭେ ଅଟୁ ଗୋ ଦ୍ୱାଦଶ ଭଉଣୀ, ବ୍ରହ୍ମାଲିଙ୍କୁ ଆମେ ହୋଇଲୁ ଜନ୍ମ। ଆର୍ ଶୁଣ କହୁଛି ମୋର ଭଉଣୀ ନାମ ଗୋ, ଶ୍ରଦ୍ଧା ପ୍ରଥମ ଭଉଣୀ। ଗୁଟେ ଗୁଟେ କରି କାନ୍ ଦେଇକରି ଶୁଣ ଗୋ ପିଲା। ହଏ ଗୋ। ଆଗୋ ଶୁଣ କଳା କାହ୍ନୁ ମୁରଲୀ ପାଣି, ଆମ୍ଭେ ଅଟୁ ଗୋ ଦ୍ୱାଦଶ ଭଉଣୀ, ବ୍ରହ୍ମାଲିଙ୍କୁ ଆମେ ହୋଇଲୁ ଜନ୍ମ। ଆର୍ ଶୁଣ କହୁଛି ମୋର ଭଉଣୀ ନାମ ଗୋ, ଶ୍ରଦ୍ଧା ପ୍ରଥମ ଭଉଣୀ। ଆର୍ ଦ୍ୱିତୀୟରେ ସତୀ, ତୃତୀୟଟି ଜାଣ। ଆର୍ ତୃତୀୟରେ ସତୀ, ତୃତୀୟଟି ଜାଣ। ଆର୍ ଭାନୁମତୀ ନାମ ଗଣି ଚତୁର୍ଥେଣ ଗୋ, ଖ୍ୟାତି ବଢ଼ି ତାଙ୍କର ନାମ। ଖ୍ୟାତି ବୋଲି ତାଙ୍କର ନାମ ଗୋ ମହନ, ଖ୍ୟାତି ବୋଲି ତାଙ୍କର ନାମ। ବାବୁ ଗୋ, ତା ବହନୀ ଗଲେ ଗୋ ପିଲା, ଇଆଡ଼େ କାନ୍ ଦେଇକରି ଶୁନ। ହଏ ଗୋ। ଆର୍ ପଞ୍ଚମ ଭଉଣୀ ଇନ୍ଦୁମତୀ ନାମ ବାବୁ ଗୋ। ଆର୍ ଷଷ୍ଠରେ ଜନମ କାନ୍ତି। ଆର୍ ଅଷ୍ଟମରେ ଉନ ପ୍ରଭା ମୋର ଭଉଣୀ। ଆର୍ ଅଷ୍ଟମରେ ଉନ ପ୍ରଭା ମୋର ଭଉଣୀ। ଆର୍ ଅଷ୍ଟମେ ଆଭା ଜନ୍ମନ୍ତି, ନବମରେ ଗୋ ଆଗୋ, ନବମରେ ଗୋ ଆଗୋ, ନବମରେ ଗୋ ଶ୍ରୀବାଲି ଜନ୍ମ ହେଲେ। ଶ୍ରୀବାଲି ଜନ୍ମ ହେଲେ ଦୀନ ବନ୍ଧୁ ଗୋ, ଶ୍ରୀବାଲି ଜନ୍ମ ହେଲେ। ବାବୁ ଗୋ, ସେ ନଅଟା ଗଲେ ଗୋ ପିଲା। ହଁ। ଆର୍ ଦଶମେ ରୁଦ୍ରାଣୀ ଜନ୍ମ ମୋର୍ ଭଉଣୀ ବାବୁ ଗୋ, ଆର୍ ବିଷ୍ଣୁ ପ୍ରଭା ଏକାଦଶ। ଆର୍ ଦ୍ୱାଦଶରେ ମୁହିଁ ଜନମ ଲଭିଲି, ଆର୍ ଦ୍ୱାଦଶରେ ମୁହିଁ ଜନମ ଲଭିଲି। କାନ୍ତା ମୋ ନାମ ବିଦିଶ କର୍ଣ୍ଣାଟକେ ଗୋ, ସର୍ବ ଭଉଣୀ ରହିଲେ, ସର୍ବ ଭଉଣୀ ରହିଲେ କୃପା ସିନ୍ଧୁ ଗୋ, ସର୍ବ ଭଉଣୀ ରହିଲେ। ବାବୁ ଗୋ, ଇଟା 12ଟା ବହନୀ ନା ଗଲା ଗୋ ପିଲା। ହଁ। ମୁଇଁ ଦ୍ୱାପର ଯୁଗେ ପାଳିତ ରୂପେ କାହାର ଘରେ ଥିଲି ଯେ ସେ କଥା ପଚରଉଥିଲ। ହଁ, ହଁ। ତାହେଲେ କହି ଦଉଛେ ଶୁନ ଗୋ ପିଲା। ହଁ ଗୋ। ଆଗୋ ଦ୍ୱାପର ଯୁଗରେ ବୃଷଭାନୁ ଗୃହେ ପାଳିତ ରୂପେ ରହିଲି। ବାବୁ ଗୋ। ଆଗୋ ଦ୍ୱାପର ଯୁଗରେ ବୃଷଭାନୁ ଗୃହେ ପାଳିତ ରୂପେ ରହିଲି। ଆର୍ ଚୈତନ୍ୟ ଲେଖେ ଗୁପ୍ତ ଭାଗବତ ଦେଖି, ଆର୍ ଚୈତନ୍ୟ ଲେଖେ ଗୁପ୍ତ ଭାଗବତ ଦେଖି, ଆର୍ ପୃଷ୍ଠା ଅଟେ 71 ନାରାୟଣ। ଏହା ପୁରାଣ ଲେଖା ପ୍ରମାଣ। ପୁରାଣ ଲେଖା ପ୍ରମାଣ ଗୋ ମହନ। ସଭାରେ କହିଲି ଜାଣ। ହେ ନାନୀ, ବାବୁକେ ଆର୍ ଗୁଲଗୁଲା ନାଇଁ କରନ୍ ଦେବନି। ହ୍ୟାଲୋ। ବାବୁ ଘରକୁ ଢୁକେଇ ଦେମା ଲୋ ନନୀ, ସମିଆ ହେଲାନ। ଆଗୋ ସମସ୍ତ ଉତ୍ତର ଶୁଣିଣ ରାଧିକା ମୌନ ହୋଇ ରହିଲେ। ଆରେ କବାଟ ଭାଙ୍ଗିଣ ପଶିଲେ ଶ୍ରୀକୃଷ୍ଣ। ସେ ରାଧିକା କଳେ ବସିଲେ। ଆସିବାନ ଭବତ କାଲି କୁଡ଼ିଆ ହେବାର ଖୁଜେ ଖୁଜେ ମରବ। ଦହି ଖା ଦଲ ଦଲ, ଦହି ଖା ମଲ ମଲ, ମକର ତ କୁକୁର ଆସି କରିଦଉଥା। ହେ ରାଧା କୃଷ୍ଣ, ତୁମର ଚରଣେ ପଶୁଛି କୋଟି ଶରଣ। ହେ ରାଧା କୃଷ୍ଣ, ଅଜ୍ଞାନ ବାଳକ କର ସୁକଲ୍ୟାଣ। ଅଜ୍ଞାନ ବାଳକ କର ସୁକଲ୍ୟାଣ। ଅଜ୍ଞାନ ବାଳକ କର ସୁକଲ୍ୟାଣ। ଘଟ ଘଡ଼ାଇଣ ରଖ ଆପଣ। ହେ ରାଧା କୃଷ୍ଣ, ତୁମର ଚରଣେ ପଶୁଛି କୋଟି ଶରଣ। ହେ ରାଧା କୃଷ୍ଣ। ହେ ଶିଶୁପୁତ୍ର କୁମରମଣି, ରଖିଥାଅ ହେ ବେଣୁପାଣି। ଶିଶୁପୁତ୍ର କୁମରମଣି, ରଖିଥାଅ ହେ ବେଣୁପାଣି। ଲକ୍ଷାଧିକ ବର୍ଷ ଆୟୁଷ ଦେଇଣ, ଲକ୍ଷାଧିକ ବର୍ଷ ଆୟୁଷ ଦେଇଣ, ଘଣ୍ଟ ଘଡ଼ାଇଣ ରଖ ଆପଣ।